ହ୍ୟାଲୋ, ହାଏ, ନମସ୍କାର। ମୁଇଁ ଲିନା, ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେ ମୋ ଚ୍ୟାନେଲ ଲିନାସ୍ କିଚେନ୍‌କେ। ଆଜି ମୁଇଁ ବନେଇଛେ ଦେଖୁନ୍ ମିକ୍ସ ତରକାରୀ ବିନା ପିଆଜ ରସୁଣର। ସେଥିଲାଗି ମୁଇଁ ନେଇଛେ ଦେଖୁନ୍, ଟିକେ ବାଇଗଣ ନେଇଛେ, ଟିକେ ବରବଟି ନେଇଛେ, ତାପରେ ମାଖନ୍ ନେଇଛେ, ଆଳୁ ନେଇଛେ। ଏନୁ ଦେଖୁନ୍ ସୋରିଷ ତେଲ, ରିଫାଇନ ତେଲ, ଟମାଟର, ଧନିଆ ଗୁଣ୍ଡ, ଜିରା ଗୁଣ୍ଡ, ପଞ୍ଚ ଫୁଟଣ, ଆଉ ଟିକେ ସିଝା ଚଣା ଆଉ ଆଳୁ। ଦେଖୁନ୍, ମୁଇଁ ଧୁବ୍ ଚନାକେ ଆଗରୁ ସିଝେଇ ଦେଇଥିଲି। ତାପରେ ଦେଖୁନ୍, ଇନୁ ଗୁଟେ ମୁଇଁ ବଡ଼ କଢ଼େଇଟେ ନେଲି, ସେଥିରେ ପାଖାପାଖି 2ରୁ 3 ଚାମଚ ମୁଇଁ ରିଫାଇନ ତେଲ ଦେଇଦେଲି। ରିଫାଇନ ତେଲକେ ମୁଇଁ ବଢ଼ିଆ ସେ ଗରମ କରି ସାରିଲା ପରେ ଯାହା ତକ ସବୁ ପନିପରିବା ଥିଲା, ମୁଇଁ ସବୁ ପନିପରିବାକେ ସେଥିରେ ଟିକେ ଭାଜିଦେଲି। ଆପଣ ଏଥି ଚାହିଁଲେ ଆଉ ବି ପନିପରିବା ନେଇପାରବେ। ମୋର୍ ପାଖେ ଯେତ୍କି ପନିପରିବା ଥିଲା, ମୁଇଁ ସବୁ ଏଇଟା ନେଇଛେ। ମାଖନ୍, ବାଇଗଣ, ଆଳୁ, ଫୁଲକୁବି, ଗାଜର ଆଉ ବରବଟି ଏତ୍କି ନେଇଥିଲି। ତାପରେ ଦେଖୁନ୍, ସେଟା ଟିକେ ଜଲ୍ଦି ସିଝବା ବୋଲି ମୁଇଁ ଅଳ୍ପ ଲୁଣ ଦେଇଛେ। ଆମେ ଯେତେବେଲେ ମସଲା କଷମା, ସେତେବେଲେ ଲୁଣ ଦେମା। ଇନୁ ଦେଖୁନ୍, ମୁଇଁ ଟମାଟରର ପ୍ୟୁରି ବନଉଛେ। ଦେଖୁନ୍, ଟମାଟର ଦୁଇଟା, ମିଡିଲ ସାଇଜର ଟମାଟର ଦୁଇଟା ଆଉ କଞ୍ଚା ଲଙ୍କା ତିନିଟା ନେଇଛେ, ତାହାକେ ପେଷ୍ଟ କରିଦେମା। ଆପଣ ଚାହିଁଲେ ପିସ୍ ପିସ୍ କରି ବି ଟମାଟର ଦେଇପାରବେ। ଦେଖୁନ୍, ମୋର୍ ପନିପରିବା ବଢ଼ିଆ ସେ ସନ୍ତୁଲି ହେଇଗଲା। ତାପରେ ମୁଇଁ ସେହି ସେମ୍ କଢ଼େଇରେ, ମୁଇଁ କଢ଼େଇକେ ଆଉ ନାଇଁ ଧୁଇନ, ସେହି ସେମ୍ କଢ଼େଇରେ ମୁଇଁ ସୋରିଷ ତେଲ 3 ଚାମଚ ନେଇଗଲି। ଆଉ ମୁଇଁ ଇହାଦେ ତରକାରୀ ବନାମି। ଦେଖୁନ୍, ସେଥିରେ ମୁଇଁ କାଁ କଲି, 1 ଚାମଚ ପଞ୍ଚ ଫୁଟଣ ଦେଇଦେଲି। ପଞ୍ଚ ଫୁଟଣ ଯଦି ଆପଣ ମିକ୍ସ ତରକାରୀ ଦେବେ ବିନା ପିଆଜ ରସୁଣର, ବାସ୍ନା ବହୁତ ବଢ଼ିଆ ଆଏସି। ତାପରେ ଗୋଟେ ବଡ଼ ଶୁଖା ମର୍ଚ ଫାଲେ, ସେଟାକେ ଫାଲ୍ କରିକିନା ମୁଇଁ ସେଥି ପକେଇଦେଲି ଆଉ ସେଟାକେ ବଢ଼ିଆ ସେ ଟିକେ ଭାଜିଦେଲି। ତାପରେ ଇନୁ ଦେଖୁନ୍, ମୁଇଁ କାଁ କରିଛେଁ, ଟମାଟର ପ୍ୟୁରିକେ ସେଥିରେ ପକେଇଦେଲି ଡାଇରେକ୍ଟ। ମୁଇଁ କୌଣସି ଖଡ଼ା ମସଲା ନେଇ ନାଇଁ। ଆଉ ଇନୁ ଆପଣ ଯଦି ଟମାଟର ପ୍ୟୁରିରେ ଚାହିଁବେ ବେଲେ ଗୋଟେ ଫାଲ ଅଦା ବି ନେଇ ପାରବେ। ମତେ ଅଦାର ଫ୍ଲେଭର ପସନ୍ଦ ନାଇଁ, ତ ମୁଇଁ ସେଥିରେ ନାଇଁ ପକେଇ। ଦେଖୁନ୍, ବଢ଼ିଆ ସେ ସବୁଟାକେ ସନ୍ତୁଲି ଦେମା। ଆପଣ ପିସ୍ ପିସ୍ କରି ଟମାଟର କାଟିକିନା ନେଲେ ବି ବଢ଼ିଆ ଲାଗ୍ବା। ଦେଖୁନ୍, ତାପରେ ସେଥିରେ ମୁଇଁ କଲି 1 ଚାମଚ ହଳଦୀ ଗୁଣ୍ଡ ଦେଇ ଦେଇଛେ ଆଉ 1 ଚାମଚ କଶ୍ମୀରୀ ଲାଲ ମର୍ଚ ଗୁଣ୍ଡ ଦେଇ ଦେଇଛେ। ହଳଦୀ ଆଉ କଶ୍ମୀରୀ ଲାଲ ମର୍ଚ ଗୁଣ୍ଡକେ ଯଦି ଆପଣ ସାଙ୍ଗେ ଦେବେ ବୋଲେ ସେଟା ବଢ଼ିଆ କଲରଟେ ଆଏସି। ଦେଖୁନ୍, ମୋର୍ କଲରଟା କେତେ ଚେଞ୍ଜ ହେଇଗଲା ଜଲ୍ଦି। ତାପରେ ଇନୁ ମୁଇଁ କାଁ କଲି, 1 ଚାମଚ ଧନିଆ ଗୁଣ୍ଡ, 1 ଚାମଚ ଜିରା ଗୁଣ୍ଡ ନେଇକିନା ତାହାକେ ବଢ଼ିଆ ସେ ମୁଇଁ ଦେଖୁନ୍ ଭାଜିଦେଲି। କେତେ ବଢ଼ିଆ କଲରଟେ ମୋର୍ ଆସୁଛେ ଦେଖୁନ୍। ମସଲାକେ ଯେତେ ଭାଜବେ ସେତେ ଭଲ୍ ଲାଗ୍ସି, ଲେକିନ୍ ଇଟା ଗୁଣ୍ଡ ମସଲା, ଗୁଣ୍ଡ ମସଲାକେ କମ୍ ଭାଜଲେ ବି ଭଲ୍ ଲାଗ୍ସି। ଆଉ ଦେଖୁନ୍, ଇନୁ ମୁଇଁ ଧୁବ୍ ଚଣା ନେଇଥିଲି, ଯେନ୍ଟାକି ମୁଇଁ ଆଗରୁ ସିଝେଇ ଦେଇଥିଲି। ଆଉ ଇନୁ ମୁଇଁ ନେଇଛେ ଆମ ଘରେ ତିଆରି ମସଲା ଗୁଣ୍ଡ। ଆପଣଙ୍କୁ ଯଦି ତାର୍ ରେସିପି ଦରକାର ତ ମୁଇଁ ନିଶ୍ଚୟ ଆପଣଙ୍କୁ ଦେମି। ତାପରେ ଦେଖୁନ୍, ଇନୁ ମିକ୍ସ ଯେନ୍ ମୁଇଁ ଯାହା ସବୁ ସନ୍ତୁଲି ଥିଲି ପନିପରିବା, ସବୁଟାକେ ସେଇ ମସଲାରେ ବଢ଼ିଆ ସେ ମୁଇଁ ସନ୍ତୁଲି ଦେଲି। ଆଉ ଏଟାକେ ଆମେ ଇହାଦେ ପାଖାପାଖି 5ରୁ 10 ମିନିଟ୍ ପୁରା ଲଗାତାର ସନ୍ତୁଲୁଥୁମା। ଯେତେ ସନ୍ତୁଲବେ ମସଲା ସାଙ୍ଗେ ତରକାରୀ ହେତେ ଟେଷ୍ଟ ଲାଗ୍ସି। ଦେଖୁନ୍, ମୋର୍ ତରକାରୀଟା କେତେ ବଢ଼ିଆ ଦିସ୍ଲାନ। ଇନୁ ମୁଇଁ କାଁ କଲି, ଗୋଟେ ଫାଲ ଅଦାକେ ମୁଇଁ ଟିକେ କୁରିଦେଲି ଆଉ ତାର୍ ଉପରେ ଦେଇଦେଲି। ମୁଇଁ ମସଲା ବାଟଲା ବେଲେ ମୁଇଁ ଅଦା ନାଇଁ ଦେଇ, ମୁଇଁ ଇନୁ ଅଦା ଦେଇ ଦେଇଛେ। ମତେ ମସଲାରେ ଅଦା ପକାଲେ ଫ୍ଲେଭର ଭଲ୍ ନାଇଁ ଲାଗେ, ମୁଇଁ ଉପରେ ହେଥିର୍ ଲାଗି ପକେଇଛେ। ଦେଖୁନ୍, ତାର୍ ବାସ୍ନା ଗୋଟେ ଆସ୍ବା ବୋଲି। ତାପରେ ଦେଖୁନ୍, ଇନୁ ମୁଇଁ କାଁ କଲି, ଟିକେ କସ୍ତୁରୀ ମେଥି ନେଇଗଲି। କସ୍ତୁରୀ ମେଥି ଦେବାର କାରଣ ତାର୍ ବାସ୍ନା ବି ବଢ଼ିଆ ଆଏସି ଆଉ ତାର୍ ଫ୍ଲେଭର ବି ବହୁତ ଭଲ୍ ଆଏସି। ଦେଖୁନ୍, କାରଣ ଆମେ ଏଟା ବିନା ପିଆଜ ରସୁଣର କରୁଛୁ, ସେଥିର୍ଲାଗି। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆପଣ ବିନା ପିଆଜ ରସୁଣର ତରକାରୀ ବି ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, କେତେ ବଢ଼ିଆ ଦିସ୍ଲାନ ମୋର୍ ମିକ୍ସ ତରକାରୀ। ଏଟାକେ ଆପଣ ଖାଲି 5ରୁ 10 ମିନିଟ୍ ମଝିରେ ମଝିରେ ସନ୍ତୁଲୁଥିବେ। ଆଉ ଦେଖୁନ୍, ମୁଇଁ ଇହାଦେ କାଁ କଲି, ସ୍ୱାଦ ଅନୁସାରେ ଲୁଣ ଦେଇଦେଲି। ଆଉ ପନିପରିବାକେ ଯେତେ ଆମେ ମସଲାରେ ଆମେ କଷମା, ସେତେ ଟେଷ୍ଟ ଲାଗ୍ବା। ତେଣୁକିନା ଦେଖୁନ୍, ମୁଇଁ 5ରୁ 10 ମିନିଟ୍ ତାକେ ଢାପି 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 କଷୁଛେ। ଆଉ ଏଇଟା ତ ଆମେ କଢ଼େଇରେ କରୁଛୁ, କଢ଼େଇରେ କଲେ ଟିକେ ଲେଟ୍ ଲାଗ୍ସି ପନିପରିବା ସିଝବାର୍ ଲାଗି। ଇନୁ ମୁଇଁ କାଁ କଲି, ସବଜି ମସଲା 1 ଚାମଚ ଦେଇଦେଲି। ଦେଖୁନ୍, ସେଟାକେ ବି ମୁଇଁ ବଢ଼ିଆ ସେ ସନ୍ତୁଲି ଦେଲି। ଦେଖୁନ୍, ତରକାରୀଟା କେତେ ବଢ଼ିଆ ଦିଶି ବସଲାନ। ଦେଖୁନ୍, ଆମର୍ ତରକାରୀଟା ଆହୁରି ସିଝବା ତେଲ୍ ଭଲସେ ନୁହେଁ ସିଝେ, ଏଇଟା ତ ଆମେ ଖାଲି କଷୁଛୁ। ଦେଖୁନ୍, କେତେ ବଢ଼ିଆ ଦିଶଲାନ ତରକାରୀଟା। ଏଥିରେ ଆପଣ ଚାହିଁଲେ ମଟର ଚଣା ବି ୟୁଜ୍ କରିପାରବେ ଆଉ ଛୋଲେ ଚଣା ବି ୟୁଜ୍ କରିପାରବେ। ତାପରେ ଦେଖୁନ୍, ମୁଇଁ ଇନୁ ଗୋଟେ ଗିନା ପାଣି ଦେଇଦେଲି, କାଏଁଯେ ଏଇଟା ମୁଇଁ ବେଶୀ ଝୋଲ୍ ନି କରବା, ଏଇଟା ଟିକେ ବହଳିଆ କର୍ମା। ଦେଖୁନ୍, ଏଇଟା ଅରୁଆ ଭାତରେ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ତେଣୁକରି ଆମେ ବେଶୀ ଝୋଳ ନି କରବା, ଟିକେ ବହଳିଆ ଟାଇପ୍‌ର କରୁଛେଁ। ଦେଖୁନ୍, କଶ୍ମୀରୀ ଲାଲ ମର୍ଚ ଗୁଣ୍ଡ ଲାଗି ବୋଲି କେତେ ବଢ଼ିଆ କଲର୍ ଆସିଛେ। ଆଉ ଆପଣ ଯେତେବେଲେ ବି ଟମାଟର ୟୁଜ୍ କରବେ, ଟିକେ ରେଡ୍ କଲର୍ ଟମାଟର ୟୁଜ୍ କରବେ। ଦେଖୁନ୍, ମୋର୍ ତରକାରୀଟା ବହୁତ ବଢ଼ିଆ ବଢ଼ିଆ ଦିଶଲାନ। ମୁଇଁ ଏତେ ହିଁ ଝୁଲଝୁଲିଆ କରିଛେଁ, ବେଶୀ ମୁଇଁ ଝୋଲ ନାଇଁ କରି। ଦେଖୁନ୍, କେତେ ବଢ଼ିଆ ତରକାରୀଟା ମୋର୍ ଦିଶଲାନ, ସବୁ ପନିପରିବା ବି ସିଝୁଛେ। ଆଉ ଦେଖୁନ୍, ଢାପି ଢାପି ଏନ୍ତିକିନା ଆପଣ ସିଝାବେ। ଦେଖୁନ୍, ପୁରା ବଢ଼ିଆ ଦିଶଛେ ତରକାରୀଟା, ତାର କଲର୍ କେତେ ବଢ଼ିଆ ଆସଲାନ। ଦେଖୁନ୍, ଇନୁ ଟିକେ ମୋର୍ ଆଳୁ କମ୍ ସିଝିଛେ, ଆଉ ଟିକେ ସିଝାବାର୍‌କେ ପଡ଼ବା। ପାଖାପାଖି ସିଝି ଗଲାନ 80%, ଆଉ 20% ସିଝି ଗଲେ ତରକାରୀଟା ପୁରା କମ୍ପ୍ଲିଟ୍ ହେଇଯିବା। ସେଥିଲାଗି ଦେଖୁନ୍, ଢାପବାର୍‌କେ ପଡ଼ଲା, ସେଥିଲାଗି ମୁଇଁ ଢାପି ଢାପି କରୁଛେଁ। ଦେଖୁନ୍, ମୋର୍ ତରକାରୀଟା ବହୁତ ବଢ଼ିଆ ଦିଶଲାନ, କେତେ ଝୁଲଝୁଲିଆ କିନା କେତେ ବଢ଼ିଆ ଦିଶୁଛେ ଦେଖୁନ୍ ତରକାରୀଟା। ଆପଣ ଥରେ ଏଇ ହିସାବେ ବନାବେ, ଦେଖିବେ ବହୁତ ଟେଷ୍ଟି ଲାଗ୍‌ବା। ଦେଖୁନ୍, ମୋ ଆଳୁ ବି ସିଝି ଗଲା, ସବୁ ପନିପରିବା ସିଝି ଯାଇଛେ, ଇନୁ ରେଡି ହେଇଗଲା ଦେଖୁନ୍ ମୋର୍ ମିକ୍ସ ତରକାରୀ। ଇଟା ମୁଇଁ ବିନା ପିଆଜ ରସୁଣର କରିଥିଲି। ଇଟା ଅରୁଆ ଭାତରେ ଖାଇବେ, ପରଟାରେ ଖାଇବେ, ପୁରୀରେ ଖାଇବେ, ରୁଟିରେ ଖାଇବେ, ବହୁତ ଟେଷ୍ଟି ଲାଗ୍‌ସି। ଆପଣ ଥରେ ମୋର୍ ହିସାବେ ମିକ୍ସ ତରକାରୀ ବନେଇ ଦେଖୁନ୍, ଆପଣଙ୍କୁ କେନ୍ତା ଲାଗଲା ମତେ ନିଶ୍ଚୟ କମେଣ୍ଟ ସେକ୍ସନରେ କହେବେ। ଆପଣଙ୍କୁ ଯଦି ମୋର୍ ସବୁ ଭିଡିଓ ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ମୁଇଁ ଆଗକେ ଆଉ ଭଲ୍ ଭଲ୍ ଭିଡିଓ ଆନିକିନା ଆପଣଙ୍କୁ ନିଶ୍ଚୟ ଦେଖାମି। Thank you.